ଷ୍ଟୁଡିଓ ବନାବାର ମୋର୍ 7 ନମ୍ବର ଦିନରେ ତମକୁ ସ୍ୱାଗତ କରୁଛେଁ। ଆଜିକେ ଦିନରେ ମୁଇଁ ଡ୍ରିଲ୍ ମାରି କରି ଯେନ୍ତା କି ମୋର୍ କମ୍ପ୍ୟୁଟର ରଖବାର୍ ଲାଗି ଯେନ୍ତା କି ମୁଇଁ ସେଟଅପ୍ ବନଉଥିନି, ତ ସେଥିର୍ଲାଗି ଡ୍ରିଲ୍ ମାରି ମୁରା କରି ଏବେ ଦେଖ, ମୁଇଁ ତମକୁ ଦେଖେଇ ଦଉଛେଁ। ଡ୍ରିଲ୍ ମାରି ସାରି କରି ଯେନ୍ତା କି ମୁଇଁ ବହୁତ ଫଟାଫଟ ତିନି ଚାରିଟା ହୋଲ୍ କରିଦେସି। ତାପରେ ମୁଇଁ ସେଣ୍ଟର ଦେଖସି ବୋଲେ ସେଣ୍ଟର ମତେ ନାଇଁ ମିଲୁଥାଏ, କାଏଁ ଯେ ମୋର୍ ଲାଇଫ୍ରେ ମୋର୍ ଗର୍ଲଫ୍ରେଣ୍ଡର ଏନ୍ତା ଘାଅ ହେଇଯାଇଥିସି, କେବେ ମିଲବା ଯେ କେ ଜାନେ, ସେଟା ବି ଭାବି ନି ପାରେ। ତାପରେ ଦେଖ, କଲର୍ ମାରବାର୍ ଲାଗି ପଲେଇ ଆସିନି। କଲର୍ ମାରବାରେ ତ ମୁଇଁ ଏକ୍ସପର୍ଟ ଥିନି, ମାରିଦେନି ପୁରା କଲର୍, ଦିୱାର ପୁରା ଏକଦମ୍ ଦିଶଲା ଚକାଚକ୍। ଏନ୍ତା ଫୁଲ୍ ଭିଡ଼ିଓ ତମକୁ ଆଏବା ଇ ଚ୍ୟାନେଲ୍ରେ ହିଁ, ତ ସେଥିର୍ଲାଗି ସମସ୍ତେ ସବସ୍କ୍ରାଇବ୍ ମାନେ ଗ୍ୟାରେଣ୍ଟି କରିଦେଇଥ, କାଏଁ ସବସ୍କ୍ରାଇବ୍ କଲେ ହିଁ ତମକୁ ଦେଖବାକେ ମିଲବା। ତ ଏଟା ଦେଖ, କଲର୍ ଫଲର୍ ମାରି ସାରିନି, ଷ୍ଟୁଡିଓର ଲୁକ୍ ଦେଖ କେନ୍ତା ମଜା ଦିଶି ଯାଉଛେ। ଆଉ ଦେଖ, ପୁରା ଫୁଲ୍ ମାରି ସାରିଲା ପରେ ଦେଖ, ତାପରେ ଯେନ୍ ଜାଗାରେ ରହିଯାଇଥିଲା ବ୍ରସ୍ରେ ଟିକେ ତାପରେ ମୁଇଁ ମାରିଦେବାର୍ ଲାଗି କୋସିସ୍ କରନି। ବ୍ରସ୍ରେ ଟିକେ ମାରିଦେନି ବୋଲେ ସେଟା ଯେନ୍ ଦେଖିଲି, ଯେନ୍ଟା କି ଭଲ୍ ଦିଶି ଯାଉଥିଲା, ଯେନ୍ ଦ୍ୱାରା କି ଭଲ୍ ବି ଲାଗୁଥିଲା। ଆଉ ଷ୍ଟୁଡିଓ ଦେଖ ବନଉଛେ ମୁଇଁ 5-6 ଦିନ, ମତେ 7 ଦିନ ହେଇଗଲାନ ଷ୍ଟୁଡିଓ ମୁଇଁ କମ୍ପ୍ଲିଟ୍ କରମି। ସେଥିର୍ଲାଗି ବୋଲେ ତମେ ଟିକେ ୟାର, ତମମାନଙ୍କର ସପୋର୍ଟ ଦରକାର, ତମେ କରିଦିଅ। ସେଲୁନ୍ ଟିକେ ପଲେଇ ଆସିନି, କଲେଇ ରିବାନ୍ ଟିକେ କଟି କୁଟା ହେଇକରି ପଲେଇ ଆସିନି। ଇଆଡ଼େ ବି ଆଗର୍ ଟିକେ ଥିଲା ମୋର୍ ବହେନ୍ର ବୋଲେ ଦେଖିକରି ଆମେ ଇଆଡ଼େ ପଲେଇ ଆସିନୁ। ତାପରେ ଇଆଡ଼େ ଦେଖ, ନାଇଟ୍ ହେଇଯାଉଛେ, ମୁଇଁ ଶୋଇବାର୍ ଲାଗି ଯାଉଛେ। ଗୁଡ୍ ନାଇଟ୍, ତମେ ବି ଶୋଇ ପଡ଼, କାଲକେ ବନାମା ନୂଆ ବ୍ଲଗ୍, ତମେ ସବସ୍କ୍ରାଇବ୍ କରିଦେବ।